ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନକୁ ଆମର ଗୁଟେ ଛୋଟ ଭିଡିଓକେ। ତ ଆଜି ମୁଇଁ ଆପଣମାନକୁ ଆମର ସମଲେଇ ମାଙ୍କର ଚୈତ ଯାତ୍ରା କେନ୍ତା କରି ହେସି, ଆଉ କେନ୍ତା କରି ଇନୁ ଭୋଗ ବଟା ଯାଏସି, କେନ୍ତା କରି ମାଙ୍କର ଜଲାଭିଷେକ ହେସି, ସେ ସବୁ ଭିଡିଓଟା ଆଜି ମୁଇଁ ଗୁଟେ ଛୋଟ ଭିଡିଓରେ ଆପଣମାନକୁ ଦେଖାମି। ତ ପହେଲା ଦେଖିପାରୁଛନ୍, ରାତିର 3 ବଜେନୁ ତ ଇନୁ ଗହଲି ଲାଗିଯାଇଥିସନ, ଭିଡ଼ ହେଇଯାଇଥିସନ। ତ ପହେଲା ଭୋଗ ଲଗାବାର୍ ଲାଗି ଆମର ମାଙ୍କୁ 56 ଭୋଗ ଇଟା କାଢ଼ିକରି ନଉଛନ୍ ମାଙ୍କୁ ଭୋଗ ଲଗାବାର୍ ଲାଗି। ଦେଖୁନ୍, 56 ପ୍ରକାରର ଭୋଗ ଲାଗ୍ସି। ତ ଇଟା ପହେଲା ରାତିର୍ 3 ବଜେନୁ ଇନୁ ଭୋଗ ଲାଗିଯାଏସି। ଆଉ ଇନୁ ରାତିର 2 ବଜେନୁ ଭିଡ଼ ଲାଗିଯାଏସନ୍ ଆମର ସମଲେଇ ମାଙ୍କୁ ଅଭିଷେକ କରବାର୍ ଲାଗି। ତ ଯାହାର ଯେନ୍ତା ଶ୍ରଦ୍ଧା ଅନୁସାରେ ନାଇକେଁ ଇନୁ ନେସନ୍, ଗୁରସ୍ ନେସନ୍, ଫୁଲ୍ ନେସନ୍, ପାଏନ୍ ନେସନ୍, ଯାହାର ଯେନ୍ତା ଶ୍ରଦ୍ଧା ଅନୁସାରେ ସେମାନେ ତାକର୍ ନେଇକରି ମାଙ୍କୁ ଅଭିଷେକ କରସନ୍। ତ ଇଆଡ଼େ ଦେଖି ପାରୁଛନ୍, 56 ପ୍ରକାରର ଭୋଗ ହେଇଥିସି, ଯେନ୍ଥିର୍ ଭିତରେ ମିଠା ମାନେ ଥିସି, ନୁନିଆ ଜିନିଷ୍ ଥିସି, ଆଉ ବହୁତଟେ ଡ୍ରାଏ ଫ୍ରୁଟ୍ସ ଥିସି, ଫଲମୂଲ୍ ଥିସି, ଆଉ ବହୁତ ବହୁତ ଜିନିଷ୍ ଥିସି। ଇଟା ମୁଇଁ ଆସ୍ଲା ଦିନୁ ବି ଜାନୁଛେଁ, 56 ଭୋଗ ବେଲେ ଇତାକେ ହିଁ କହେସନ୍। ଆଉ ଆମର୍ ସମଲେଶ୍ୱରୀ ମାଙ୍କୁ 56 ଭୋଗ ଲାଗ୍ସି, ଯେନ୍ଟା କି ଯେତ୍କି ଭକ୍ତ ଆସ୍ଲେ ବି ନାଇଁ ସରେ, ସେଟା ମାଙ୍କର୍ ଦୟା ଏ। ଆପଣମାନେ କେବେ ବରଗଡ଼ ଆସିକରି ମାଙ୍କର୍ 56 ଭୋଗ ଖାଇଛନ୍ କି ନାଇଁ ଖାଇ, ମତେ ନିହାତି ବତାବେ। ଦେଖିପାରୁଛନ୍, ସକାଲର୍ ବାଜିଛେ 5:30, ଆଉ ଇଟା ମୁଇଁ ଫୁଲ୍ ଆଉ ଗଙ୍ଗାଜଲ୍ ନେଇକରି ମୁଇଁ ଇଟା ବାହାରି ଯାଉଛେଁ ମାଙ୍କର୍ ଅଭିଷେକ ଲାଗି। ଆଉ ମୁଇଁ ଇଟା ସାଙ୍ଗେ ସାଙ୍ଗେ ପହଞ୍ଚି ଗଲିନ ମାଙ୍କର୍ ନିକେ, ଆଉ ଇଟା ମୁଇଁ ପାଏନ୍ ଢାଲି ଦଉଛେଁ ମାଙ୍କର୍ ପା ତଲେ। ଆଉ ଦେଖିପାରୁଛନ୍, ମୁଇଁ ଗଲା ବେଲକେ 6 ବଜଲା ବେଲକେ ପୁରା 90% ଲୋକ୍ ଆସିକରି ମାଙ୍କର୍ ଅଭିଷେକ କରି ସାରିଥିଲେନ। ଆଉ ଇଟା ରାତିର 2 ବଜେନୁ ଷ୍ଟାର୍ଟ ହେଇଯାଉଛେ। ଯେନ୍ମାନେ ଆସ୍ବାର୍ ଲାଗି ଚାହୁଁଛନ୍, ଆରେ ମାସର୍, ସରି, ଆରେ ବର୍ଷର୍ ଚୈତ୍ ମାସେ ଆସ୍ବେ। ଆଉ ମୁଇଁ ବି ଆସିକରି ଇଟା ଦେଖୁଛନ୍, ପାଏନ୍ ଢାଲି ଦଉଛେଁ। ମୁଇଁ ବି ପାଏନ୍ ଢାଲି ସାରି ପୂଜା ସାମାନଟା ଦେଇଦେଲି। ଆଉ ଆଜି ତ ଅଭିଷେକ ହଉଛେ, ଆଉ ପୂଜାଟା କେନ୍ ଆଡ଼ୁ ହେଇପାରବା? ତ ଇଟା ଆଗ୍ ପଛ୍ ହେଇଯାଇଛେ ଭିଡିଓ ମାନେ ଟିକେ ଟିକେ, କାଁ କରି ବେଲେ ସୁଟିଂ କରବାଟା ମୁସ୍କିଲ ହଉଥିଲା। ବହୁତ ଲୋକ୍ ଥିଲେ ସେନୁ, ଭିଡ଼ ବହୁତେ, ଆଉ ଘଣ୍ଟା ଘଣ୍ଟା ଲାଇନ୍ ଲାଗବାର୍କେ ପଡ଼ସି। ତ ଆପଣମାନେ ବଡ଼େ ପୁରୁ ଆସବାର୍କେ ଚେଷ୍ଟା କରବେ, ମା ସମଲେଇଙ୍କର ଆଶୀର୍ବାଦ ନେବାର୍କେ ଚେଷ୍ଟା କରବେ। ଆଉ ଆମର୍ ବରଗଡ଼ର ସମଲେଇ ମା ପୂଜା, ଆମର୍ ଚୈତ୍ ମାସର୍ ସମଲେଇ ମାଙ୍କର ପୂଜାଟା ବହୁତ ଅନୋଖା ଏ। ଯେନ୍ମାନେ କେବେ ବି ନୁହେଁ ଆସନ୍ ତାଲି, ଥରେ ଆସିକରି ଆମର୍ ସମଲେଇ ମାଙ୍କର ଚୈତି ପୂଜା ଦେଖିକରି ଯିବେ। ଏତ୍କି ବଢ଼ିଆ ଲାଗ୍ସି ଯେ ଆପଣମାନେ ସବୁ ବର୍ଷ ଆସବାର୍କେ ମନ୍ କରବେ। ଯେନ୍ମାନେ ବରଗଡ଼େ ରହୁଛନ୍, ସେମାନେ ତ ଧନ୍ୟ ହେଇଛନ୍ ମା ସମଲେଇଙ୍କର କୃପା ପାଇକରି। ଆଉ ଆମେମାନେ ବହୁତେ ଧନ୍ୟ ମନେ କରୁଛୁଁ ତାଙ୍କର୍ ପାହା ତଲକେ ଆସିକରି। ପାଏନ୍ ରୁକି ସାରିଲା ପରେ ଦେଖିପାରୁଛନ୍, ଇଟା ମୁଇଁ ଆସିଯାଇଛେଁ ଆମର୍ 56 ଭୋଗ ନେବାର୍ ଲାଗି। ତ 56 ଭୋଗରେ କେତେ ବଢ଼ିଆ ବଢ଼ିଆ ଜିନିଷ୍ ମାନେ ଅଛେ, ଆପଣମାନେ ଦେଖିପାରୁଛନ୍, ଯେନ୍ଟା କି ମାର୍ ଲାଗି ବନା ହେଇଥିଲା। ଆଉ ସବୁ ଛୋଟ୍ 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 କରି ବନେଇଥିସନ୍, ସେଟା ଦେଖବାର୍କେ ବହୁତ ହି ବଢ଼ିଆ ଲାଗୁଥିସି। ଆଉ ଦେଖିପାରୁଛନ୍, କେତେ ଲୋକ୍ ସେବା କରବାର୍ ଲାଗି ଅଟକିଛନ୍ ଯେ ଜଣେ ବଦଲେ ଜଣେ ଆସିକରି ଠିଆ ହେଇଥିସନ୍। ଆଉ ଇ ଭାଗ୍ୟନୁ ଭାଗ୍ୟ ଆଉ ନାଇନ, ମାର୍ ସେବାନୁ ଆଉ ସେବା ନାଇନ। ଆଉ ମୁଇଁ ଭଗବାନକୁ ପ୍ରାର୍ଥନା କରୁଛେଁ, ଯେତ୍କି ଲୋକ୍ ଆମର୍ ଭିଡିଓ ଦେଖୁଛନ୍, ଯେତ୍କି ଲୋକ୍ ଭିଡିଓ ନାଇଁ ବି ଦେଖବାର୍, ମା ସମଲେଇ ସମସ୍ତଙ୍କୁ ଦୟା କରୁନ୍ ଆର୍ ତାକର୍ ପା ତଲେ ସମସ୍ତଙ୍କୁ ଜାଗା ଦେଇଥାଉନ୍। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦଉନ୍, ଏନ୍ତା ବରଗଡ଼ର ନୂଆ ନୂଆ ଭିଡିଓ ଦେଖବାର୍ ଲାଗି। ଯଦି ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗିଛେ ଆଉ ଆପଣମାନେ ଚାହୁଁଛନ୍ ଯେ ଇ ଭିଡିଓଟା ଅଲଗା ସାଙ୍ଗମାନେ ଦେଖିବେ ବୋଲିକରି, ତାଙ୍କର୍ ମାନଙ୍କର୍ ନିକେ ଭିଡିଓଟା ସେୟାର କରିଦଉନ୍ ଯେ ସେମାନେ ବି ଆମର୍ ବରଗଡ଼ର ନୂଆ ନୂଆ ପୂଜା, ନୂଆ ନୂଆ ଜିନିଷ୍ ଦେଖିପାରବେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଫଲୋ କରୁନ୍ ଯେ ଆପଣମାନଙ୍କୁ ବହୁତ ନୂଆ ନୂଆ ଜିନିଷ୍ ମାନେ ଆମର୍ ବରଗଡ଼ର ଦେଖବାର୍ ଲାଗି ମିଲବା। ତ ଦେଖିପାରୁଛନ୍, ଏତ୍କି ବେଲ୍ ତକ୍ ନୁହେଁ ସରେ ତାରି 56 ଭୋଗ ବେଲେ ପୁରା 56ଟା ଜିନିଷ୍ ଆଉ ବହୁତ୍ ଜିନିଷ୍ ବନା ହେଇଥିଲା। ତ ଇହାଦେ ଆମର୍ ଲାଷ୍ଟ ହେଇଯିବା। ତ ଇଥିର୍ ଭିତରୁ ଥିଲା ମିଠା ଥିଲା, ପେଡ଼ା ଥିଲା, ଜିଲପି ଥିଲା, ଆମର୍ ଚନା ଥିଲା, କାଜୁ ଥିଲା, ପିଠା ମାନେ ଥିଲା, ଲଡୁ ଥିଲା, ଆଉ ମଖନା ଥିଲା, ଖଜୁର ପେଣି ଥିଲା, ଅଳସା ଥିଲା, ଏନ୍ତା କରି ବହୁତ ପ୍ରକାରର ଥିଲା। ତ ଦେଖିକରି ଆପଣମାନେ ଜାନିପାରୁଥିବେ, ପୁରା ଆମର୍ ଯେତ୍କି ଯେନ୍ ଖୁଡାଟେ ଦେଇଛନ୍, ପୁରା ପେକ୍ ହେଇଗଲାନ। ତ ମୁଇଁ ସବୁ ବର୍ଷ ଆଏସି, ଲେକିନ୍ ଆଗ କାଲୁ ତ ଭିଡିଓ ମୁଇଁ ନାଇଁ ବନଉଥାଇ, ଲେକିନ୍ ଆଜି ମୁଇଁ ଆପଣମାନଙ୍କର ଲାଗି ଭିଡିଓଟା ବନେଇଛେଁ। ଆଉ ବହୁତ ହି ଲାଇକ୍ ଲାଗ୍ସି ଏତ୍କି ଭିଡ଼ ଭିତରେ ଭିଡିଓ ବନାବାରଟା, ଲେକିନ୍ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଆଉ ଆପଣମାନଙ୍କୁ ମୋର୍ ସାଙ୍ଗେ ମା'ଙ୍କର ଦର୍ଶନ କରାବାର୍ ଲାଗି ଭିଡିଓଟା ବନାଲି। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ କମେଣ୍ଟ କରିକରି ନିହାତି ଯିବେ, ଜୟ ମା ସମଲେଇ ନିହାତି ଲେଖିଦେବେ।